ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ମାମାର ୟୁଟ୍ୟୁବ୍ ଚ୍ୟାନେଲ୍, ମୋର୍ ମାର ରନ୍ଧାଶାଲକେ। ଆସୁନ୍, ଆମେ ଆଜି ରାନ୍ଧମା ଲେଥା। ଲେଥା ତ ସମ୍ବଲପୁରିଆ ମାନକର୍ ଗୁଟେ ଫେଭରେଟ୍ ଡିଶ୍ ହେ। ହେଲେ ଆସୁନ୍ ଜାନମା ଆଜି କେନ୍ତା ରାନ୍ଧବେ ମୋର୍ ମାମା ଲେଥା। ପହେଲା ମାଖନକେ ମୋର୍ ମାମା ବଡ଼ ବଡ଼ ପିସ୍ କରି କରି କାଟୁଛନ୍। ତାରୁ ତାରୁ ବାଇଗନକେ ଚାର୍ ପିସ୍ କରି କରି କାଟମା। ଆପଣ ଯଦି ଆମର୍ ଚ୍ୟାନେଲ୍‌କେ ନୂଆ ଆସିଛନ୍ ବେଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ଜରୁର କରିଦେବେ ଆର୍ ନୂଆ ନୂଆ ଭିଡ଼ିଓର ଅପଡେଟ୍ ଲାଗି ବେଲ୍ ଆଇକନ୍‌କେ ଦବାବାର ବିଲକୁଲ ନାଇଁ ଭୁଲବେ। ତାରୁ ତାରୁ ଟମାଟରକେ ଭି ଟିକେ ବଡ଼ ବଡ଼ ପିସ୍ କରି କରି କାଟମା। ତାରୁ ତାରୁ ପିଆଜକେ ଭି ହେନ୍ତା ବଡ଼ ବଡ଼ ପିସ୍ କରି କରି କାଟମା। ତାହିରୁ ଅଦା ଲେସୁନକେ ମୋର୍ ମାମା ଟିକେ ଟିକେ ବଡ଼ ବଡ଼ ପିସ୍ କରି କରି କାଟୁଛନ୍। ତାରୁ ତାରୁ କଞ୍ଚା ମିର୍ଚାକେ ମଝିରୁ ଦୁଇ ଫାଲ୍ କରିଦେମା ଆର୍ ତାରୁ ତାରୁ ଧନିଆ ପତରକେ ବି ଛୋଟ ଛୋଟ କରି କରି କାଟିଦେମା। ଦେଖୁନ୍, ମୋର୍ ମାମା ସବୁ କାଟି ସାରଲେନ, ମାଖନ୍, ଟମାଟର, ଭେଣ୍ଡି, ଆରୁ ବାଇଗନ୍, ଆଉ ପିଆଜ୍, କଞ୍ଚା ମିର୍ଚା, ଧନିଆ ପତର, ଅଦା ଲେସୁନ୍, ଆଉ ଲେଥାରେ ପକାମା ସିଝାଲା ଚନା ଆର୍ କଡି। ଲେଥା ରାନ୍ଧବାର୍ ଲାଗି ପହେଲା ଆମେ ଭାତ୍ ରାନ୍ଧବାର୍ ଥିରକେ ଗରମ୍ କରେଇରେ ଫୁଟାମା। ଗରମ୍ ଥିରେ 2 ଚାମଚ ହଲ୍ଦି ଦେମା। ଆଉ 1 ଚାମଚ ମିର୍ଚା ପାଉଡର ଦେମା। ଦେଖୁନ୍, ଆମର୍ ଥିର୍ ଫୁଟିଗଲାନ। ଏବେ ସିଝାଲା ଚନାକେ ଦେଇଦେମା ଆର୍ ତାରୁ ତାରୁ ସବୁ ଫଲମୂଲକେ ଦେମା। ପହେଲା ବାଇଗନକେ ଦେଇଦେମା। ତାରୁ ତାରୁ କାଟଲା ମାଖନକେ ଦେମା। କାଟଲା ପିଆଜକେ ଦେଇଦେମା ଆର୍ କାଟଲା ଭେଣ୍ଡିକେ ବି ଦେଇଦେମା। ସବୁକେ 5-10 ମିନିଟ୍ ତକ୍ ଭଲସେ ସିଝାମା। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ ଆଣ୍ଡ ସେୟାର ଜରୁର କରବେ। ଦେଖୁନ୍, କେତେ ସୁନ୍ଦର ସବୁ ସିଝି ଗଲାନ। ତାରୁ ତାରୁ ଆମେ ସ୍ୱାଦ ଅନୁସାର 2-3 ଚାମଚ ନୁନ୍ ଦେଇଦେମା। ତାରୁ ତାରୁ କଡିକେ ଲଗାମା, ଆଉ ଦୁଇ ତିନିଟା ଆମୁଲକେ ବି ଲଗାମା, ଯେନ୍ଟା ଆମର୍ ଲେଥାର ସ୍ୱାଦ ବଢ଼େଇ ଦେବା। ତାରୁ ତାରୁ କଟା ଟମାଟରକେ ଲଗାମା। ତାରୁ ତାରୁ ଅଦା ଲେସୁନ୍‌କେ କୁଟିଦେମା, ପେଷ୍ଟ ନାଇଁ କରବେ, ଟିକେ ଦରଦରା ଥିବା। କୁଟଲା ଅଦା ଲେସୁନ୍‌କେ ଲେଥାରେ ଲଗେଇଦେମା। ଲେଥାକେ ଆଉ 5-7 ମିନିଟ୍ ତକ୍ ଫୁଟାମା। ତାରୁ ତାରୁ ଅଧା କପ୍ ପାନିରେ ଚାଉଲ୍ ଚୁନା ମିଶେଇ କରି ଗୁଲମା ଆର୍ ସେଟାକେ ଲେଥାରେ ଦେଇଦେମା। ଲେଥାକେ 5 ମିନିଟ୍ ତକ୍ ଫୁଟାମା। ତାରୁ ତାରୁ ଗରମ କରେଇରେ 1-2 ଚାମଚ ତେଲ୍ ଦେମା। ତେଲ୍ ଗରମ ହେଇସାରଲା ଉତାରୁ 2 ଚାମଚ ପଞ୍ଚ ଫୁଟନ୍ ଦେମା। ତାରୁ କଟା ଲେସୁନ୍‌କେ ବି ଦେଇଦେମା ଆର୍ ଲାଲ୍ ହେବାର୍ ତକ୍ ଭାଜ୍ମା। ତାରୁ ତାରୁ କଟା କଞ୍ଚା ମିର୍ଚାକେ ଦେମା। ତିନଟା ଶୁଖା ମିର୍ଚା ଭାଙ୍ଗି କରି ଲଗାମା। ତାରୁ ତାରୁ ମେରସିଙ୍ଘା ପତରକେ ବି ଦେଇଦେମା। ଇହାଦେ ଆମେ ଆମର୍ ଲେଥାକେ ପରଜି ଦେମା। ଦେଖୁନ୍, କେତେ ସୁନ୍ଦର ଦିଶୁଛେ ଲେଥା। ଆମର୍ ଭିଡିଓ କେନ୍ତା ଲାଗଲା, ତଲେ କମେଣ୍ଟ କରି କରି ଜରୁର ବତାବେ, ଯେନ୍ଟା କି ଆମର୍ ଲାଗି ବହୁତ ହି ଜରୁରୀ ଏ। ଲେଥାକେ 2-3 ମିନିଟ୍ ତକ୍ ଫୁଟାମା ଆର୍ ତାରୁ ତାରୁ କଟା ଧନିଆ ପତରକେ ଦେମା। ଦେଖୁନ୍, ଆମର୍ ଲେଥା ଏବେ ରେଡି ହେଇଗଲାନ। ଏବେ ଲାଷ୍ଟ ଜିନିଷ୍, ଅଧା ଚାମଚ ହିଙ୍ଗୁ ଦେଇଦେମା। ଲେଥା ତ ରେଡି ହେଇଗଲାନ। ଏବେ ମୋର୍ ମାମା ଏଟାକେ ଗରମା ଗରମ ଟେଷ୍ଟ କରି କରି ବତାବେ କେନ୍ତା ହେଇଛେ ଯେ। Thanks for watching.